ପୁଣ୍ୟ କଥା କହି ଆଇଛ ଭାଇ। ଏଟା ହଉଛେ ସଂସାରର ସାର ଜିନିଷ। ସାର ଜିନିଷ, ଅସାର ଜିନିଷ ନି କରବାର ଲୋ ମକର, ମତେ ବାଧଲା ଯେ ମୁଇଁ ତମର ନିକେ ଆଇଛି। ହେ, ତମକୁ ଏତେ ବାଧୁଛି। ପିଲାଟାକୁ ଟୁକେଲଟେ, ଟୁକେଲଟାକୁ। ଆଗୋ ପତି ଛାଡ଼ି କଲେ ପ୍ରୀତି, ପତି କେ ପଡ଼େ ବିପତ୍ତି, ମା, ପତି କେ ପଡ଼େ ବିପତ୍ତି। ହାୟ, ଇହାଦେ ଦେଖ, କାଁ ବୋଲୁଥିଲ ଯେ, ହେ ନନୀର, ହେ କେନ୍ତା କଥାବାର୍ତ୍ତା କହି ଆଇଛନ୍ ଜାନିଛ? ର ତ କର। ଆରେ, ସେ ମକର ଆଇଛନ୍। ଭାଇ ଖାଇ ଜିଇଁଛେ ତାର୍। ମା, ମରିଗଲେ ବୋଲି ଭାବୁଥିଲ। ଏଇଟା ସେ ଲେନ୍ସିଡ଼ି। ନା ଲୋ ବୋଉ, ହେଟା କିଏ ମତେ ଜିଇଁତା ଉତା ମାରିଦେଲେନ ବୋଲୁଛେ। ଏ, ସେ ଦୂତି ମକର ଲୋ, ସେ ଗୋପପୁର, ସେ ବୁଧବର ମା ହେଟା। ହେ, ହେ। ଏ ବାରିଆଡ଼େ ଲୁକି ଦେଇଛ। କେନ୍ ବେଲର ମକର ଯେ ନୁହେଁ ଜାନେ, ନଙ୍ଗଲି ବେଲର ମକର ବୋଲିକିରି। ଏ, ଟିକେ ଡାକି ଦିଅ, ଶୁନବେ। ନା ହୋ ମକର। ଯା, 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 ଆନବୁ ଯା। ନା ହୋ ଦୂତି ମକର। ଓ କଲି ଲୋ। ଏ, ଇଆଡ଼େ ଆସ ଭାଇ। ମା, କେନ୍ ଆଡ଼େ ଯିମୁ? ଏ, ଇଆଡ଼େ ଆସ। ମା, ଚାଲ ଗୋ, ମତେ ଏତାକେ ଡର ଲାଗ୍ସି। ଏ, ଜୁହାରଟେ କରୁଛେଁ, ଇନୁ ହେଲେ ଛିନ। ମା ଗୋ, ଜୁହାର କରା, ଦେଖ ଗୋ ଇମାନଙ୍କର। ଏ, ଭଲେ ଥ, ନା ଗୋ ମାମୁ। ଏ ମା, ତୁମର ଏରା ମକରକେ ଟିକେ ଜୁହାର କର। ଇଟା ଏରା ମକର ଯେ। କି ଜାନେ ନା ଗୋ। ନା ହୋ, ଏରା ମକର। କାଁ ବୋଇଲ ମୋର ମାଝି ମକର? ରେ ଗାଡ଼ସୁଆ। ହେନ୍ତା ଚଲନ୍ ଶିଖେଇଛ କାଁ ଗୋ? ଏ ବୁଆ, ତମେ ନା ହେଲେ ମାଝି ନାଇଁ କାଁ ତୁମେ, ଅର୍ରା କାଁ? ମା ଗୋ, ଟୁକଲି ନାଇଁ ସେ, ମୁଇଁ ମାଝି ହେଇଗଲି। ମା, ଆମର ଟୁକଲି ନାଇଁ ବୋଲୁ ନା ଗୋ। ଆମର ଆଡ଼େ ଡାଇରେକ୍ଟ ମାଝି। ଉଲଗିଟେ ହଉଛେ, ହଁ, ଉଲଗିଟେ ହଉଛେ। ଏ ମା, ଭଲେ ଥା, ତଲେ ଥା, କୁଲିଆ ଡେଗଲା ଘାଇ। ହଏ। ଆର୍ ଇନ୍ତା ବତରେ ଚୁମାଟେ ଦେମି ମକର, ଚିରକି ପକାବ ତୁମେ ଗୋ ସକାଲୁ। ଛି, ହେନ୍ତା ହେଲେ କହେସ କାଁ? ନାଇଁ ଲୋ ବହୁ ଲୋ, ଏ କାହିଁ ଆଇଛନ୍ ବୋଲୁଛନ୍? କାହିଁ ଆଇଛନ୍? ମତେ ପରେ ସେ କେନ୍ କାହ୍ନୁ ଯେ ଭଲ୍ ପାଉଛନ୍ ଯେ ଇ ଭାଇ ଖାଇ ଆଇଛନ୍ କହି। ଆମକୁ ଦବଡ଼ା କୁଦା ନାଇଁ କର। ଯେ ନାଇଁ ଲୋ ମକର, ଏ ନନୀ, ଇ ତାକୁ କେନ୍ତା କାମ୍ ଦମା ଜାନଛ? କେନ୍ତା ଲୋ? ଦେଖୁଛନ ଇହାଦେ। ପତି ଛାଡ଼ି କଲା ପ୍ରୀତି, ପତି କେ ପଡ଼େ ବିପତ୍ତି ଲୋ, ପତି କେ ପଡ଼େ ବିପତ୍ତି। ଏ ପତି ଛାଡ଼ି କଲା ପ୍ରୀତି, ପତି କେ ପଡ଼େ ବିପତ୍ତି ଲୋ, ପତି କେ ପଡ଼େ ବିପତ୍ତି। ଏ ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତି। ଏ ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତି। ଧନ କେ ମୋର୍, ପତି କେ ମୋର୍, ସୁନା କେ ମୋର୍ ନାଇଁ ପଡ଼ୁ ବିପତ୍ତି। ଏ ମାମୁ, ମୁଇଁ ମରିଗନି, ମୋର୍ ସଂସାରୀ ବାଣୀ ପାଏଲା। ଆଗୋ, ତୁମେ ହେତାର ଯାହି ମାଇଲେ ଚଲବା। ହେ ଟ୍ରାନ୍ସଫର୍ମର ନେଇ ଭୋଟରେ ମା, ମୁଇଁ କାଲିର ବୁର୍ଲାରୁ ଆନିଥିଲି। ସତେ କିଆ? ହଁ, ଯଦି ଛାଡ଼ି ଛୁଡ଼ା ଗଲା, ଫେର୍ ପାରେ କରବାକେ ପଡ଼ବା। ହଏ, ଇଟା ଭଲ୍ କାମ୍ କରି ଆଇଛନ୍ କି ନାଇଁ, ଯେ ନାଇଁ ତାକର୍ ଟ୍ରାନ୍ସଫର୍ମର ଫାଟେ। ବଢ଼େ ଫାଟବା। ଆଗୋ ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଏ ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଏ ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତି। ଧନ କେ ମୋର୍, ସୁନା କେ ମୋର୍ ନାଇଁ ପଡ଼ୁ ବିପତ୍ତି। ଯାଉଛେ। ମା, ଭାଇ ଖାଇ ମାନେ ହେତି ଲାଗି। ଏ, ଭାଇ ଖାଇ ବୋଲ ନାଇଁ। ହେତି ଲାଗି ତମର ନନକେ ଘର ଦୁଆର ନି ଆଏବା ଲୋ, ଏର୍ରା ଚଢ଼ି କରୁଛ ଯେ। ଏ, ଆଜି ତ ଗୁଟେ ଯାଇଛ ରେ, ହେନ୍ତା କଥା ନାଇଁ କହ ମତେ। ମା ପରେ ଏର୍ରା ଚଢ଼ି ପର୍ରା ବୁକା। ଦେଖ ତ କେନ୍ତା ନା ହେଲା କଥା ତ କୁହ ନାଇଁ। ହେତି ଲାଗି ସାବଧାନ ଚାରି ହେଲାନ। ସାତ ନାଇଁ ଗୋ, ଇଥରଟା ନଅ ହେଇଛେ। ଛି, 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 ଦେଖ ତ ଗୋ ଇଟା। ଇ ମା, କାଁ କେନ୍ତା କରମି ଗୋ ଇଟା, ଇ ବୁଆ। କାଁ କରବୁ, ସେଟା ଟିକେ ଲଗେଇ ଦେବୁ। ଯେନେ ଆନଲ ନନି, ଏ ଭଲ୍ ନ୍ୟାୟ କଥା କହୁଛନ୍ କାଁ ବୋଲଛେଁ, ଯେ ଅନୀତି କଥା କହେବା ସେ ଆହୁରି ଦୁଃଖ ପାଇବା ଲୋ ନନି। ଦେଖ ଗୋ, ପିଟୁଛନ୍ ଆର୍ ମୁଇଁ ପୁରା ଆଫ୍ରି ଆଫ୍ରି ଦୁଃଖ ପାଉଛେଁ। ଇ ମା, ଦେଖ ଗୋ। ଆଗୋ ସ୍ୱାମୀ ମୋର୍ ଶଙ୍ଖା ସିନ୍ଦୁର, ସ୍ୱାମୀ ମୋର୍ ବୈକୁଣ୍ଠପୁର ଲୋ, ସ୍ୱାମୀ ମୋର୍ ବୈକୁଣ୍ଠପୁର। ଏ ସ୍ୱାମୀ ମୋର୍ ଶଙ୍ଖା ସିନ୍ଦୁର, ସ୍ୱାମୀ ମୋର୍ ବୈକୁଣ୍ଠପୁର ଲୋ, ସ୍ୱାମୀ ମୋର୍ ବୈକୁଣ୍ଠପୁର। ଲେଖିଛେ ବିପିନ ମୂଢ଼ ମତିରେ ଯା ଯା ଦୂତୀ। ଲେଖିଛେ ବିପିନ ମୂଢ଼ ମତିରେ ଯା ଯା ଦୂତୀ। ଧନ କେ ମୋର୍, ରାଜା କେ ମୋର୍, ପତି କେ ମୋର୍ ନାଇଁ ପଡ଼ୁ ବିପତ୍ତି। ଏ ମା, ଦେଖ ଗୋ, 150 ବାଛି ହେବା ଇଆଡ଼େ ନି ଯିଅ। ଇ ମା, ଦେଖ ଗୋ, ଛି ଛୁଆଁ ହେଇଯିବା। ଇଟାକେ ଯାହା କଲନ, କଲନ, ନାଇଁ କର ରେ ମା, ଇଟା ଛୁଟିଆ ଛୁଆ ଅଛି, କେ ଶୁନବେ? ଆର୍ କଥା ମାନିକରି ଚାଲ ବୋଲବୁ ହେ। ଯେନ୍ ଆହୋ ମକର, ଏ ତମେ ଫେରି ଯ, ସେ ବାବୁ ଘରକୁ କହିଦେବ। ଏ ମକର, ଚାଲ ଲୋ। ଟିକେ ହେଲେ ଚାଲ। ଟିକେ, ଟିକେ ତ ଟିକେ ମୁଲୁ ନେଇ ଯା। ଖାଲି ଦେଖବ ଆର୍ ଆସବ ନା ଗୋ। କାଣା ଦେଖମି? ପିଲାକେ ପୁରା 100ରେ 100 ଜର ଆନୁଛେ ପୁରା। ଜର ହଉଛେ? ଜର ହେଲେ ଆମର କାଣା ଯାଉଛେ? ଖାଲି ଯିବ ଆର୍ ପିଲାକେ ବୋତଲଟା ଧରେଇ ଦେବ ଆର୍ ଆଇବ। ଏ ବା, ଠିକ୍ କହେଲ ଗୋ, ଠିକ୍ ସୁର୍, ବନେ ସୁର୍ କଲ ତମେ। ଏ ଧର। ବୋତଲ ଖାଲି ଟିକେ ଧରେଇ ଦେଇକରି ଆଇବ, ସେ ପାନ୍ ନି ପିଇବାର, ଭାତ୍ ନି ଖାଇବାର, କିଛି ମାଗୋ ଦେଖ ଗୋ। ହେଥିର୍ ଲାଗି ଗୋ କହୁଛେଁ ପରେ। ଯେନ୍ ଆହୋ ମକର, ଏ ତମେ ଫେରି ଯ, ସେ ବାବୁ ଘରକୁ କହିଦବ। ସତେ ଯଦି 10 ମାସିଆ ବେଟା ହେଇଥିବେ, ତାକର ଦିହରେ ରକତ ଥିବା ବୋଲେ, ସେ ମୋର୍ ଘରକେ ଆସବେ। ନହେଲେ ନାଇଁ। ନହେଲେ ନାଇଁ ଆସନ୍। ଏ ପସ୍ତାବ ତୁମେ, ଜାନଛ କି ନି? ହଏ, କାଣା ପସ୍ତାମୁ? ହଗୋ, ହେନ୍ତା ପିଲା ପାଇବେ। ର, ର। ପିଲାର ଚୁଁଡ ଲାଲ ଦିଶୁଛେ ନା? ପୁରା ଲାଲ। ତମେ ଦେଖିଥିଲ କି ନି? ଆର୍ ତାର ବୁଢ଼ାଟା ଗୁରସ୍ ପିଇ ପିଇ କରିଆ ଟୋଟରା ହେଇଛି। ପିଲାର ଚୁଁଡ ଦେଖଲେ ପାଗଲ ହେଇଯିବ। ତମେ ଖାଲି ଦେଖିକରି ଆଇବ, ହେଥିର୍ ଲାଗି ଆମେ ବୋଲଛୁ। ଗୁରା ଗୁରା ଗାଲ ଫେନ୍ ନା। ତୁମେ କାଁ ହେଲା ଯେ ନାଇଁ ରହେଲ, ଯଦି ଏତେ ଯଦି ଲାଲ ଦିଶୁଛେ ବଏଲେ? ଏ ମା, ମୁଇଁ ଯାଇଥିନି ଯିବାଟା। ମୁଡ଼କାନ ଛଡ଼େଇକି ବି ଯାଇଥିଲା। ମତେ କାଁ ହେଲା? ବୁଢ଼ା ବୁଢ଼ୀ ହେଲନ, ତମକୁ ମୋର୍ ପସନ୍ଦ ନି ହୁଏ। ବୋଲେ ତୁମର ନଟ୍ ବୋଲ୍ଟ ଟିକେ ଢିଲା ଅଛେ କାଁ? ଢିଲା ନାଇଁ, ହିଲି ଗଲା। ତମର ବହୁଟା ଟାଇଟ୍ ଅଛେ ଯେ ନାଇଁ ଆଇଛୁ। ଏ, ତୁମେ ଫେରି ଯ, ଆର୍ କହିଦେବ ଯ ବୋଲଛେ। ଚିନା ଗୋ ମାମୁଁ। ଆରେ ମାମୁଁ ବୋଲସି। ହୋ ଗୋ, ନି ବୋଲଛନ୍ ଯେ ଯଉଁ ତ ନେ ଯିମା। ଆର୍ କାଁ କର୍ମା, ଯିମା ଚାଲ୍। ସତେ ନେଇ ଯାଅ। ଏ, ମୁଲହୁ ନେଇ ଯାଉଁ। ନେଇ ଯାଅ। ମୁଲହେ, ମୁଲହେ ନେଇ ଯାଅ। ମୁଲହେ ନେଇ ଯାଉଁ। ଯେ ଶୁନ ତ। ଆରେ ଦୂତୀ କା ବୋଇଲେ ଯାଉଛି ମୁଇଁ। ଆରେ ମୋର୍ ବଲ ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଶୁଣିନ ରାଧିକା ଦେଲେ ଉତ୍ତର, ଶୁଣିନ ରାଧିକା ଦେଲେ ଉତ୍ତର, ଗଲା ବାଟେ ତତେ ଘିଚୁ ହୁଣ୍ଡାର ମାରିବା ଭଙ୍ଗା ଟେଙ୍କର। ଦେଖ ଲୋ ଗୋ ଭାଇ ଖାଇକେ। ଏ ଦାଦା, ଇହାଦେ ଯିବ। ଏନ୍ତା।